ମହତ୍ ବଲବାନ ଦୁଇଟା ଅକ୍ଷର ସଂସାର ଭିତରେ ସାର। ଆରେ ମରେ ମୋର ବଦରେ ଦରିଦ୍ର ହେବ, ଆରେ ମରେ ମୋର ବଦରେ ଦରିଦ୍ର ହେବ, ବାଛି ସାଲେ ଆଶ୍ରା କର। ମଦ ପିଇଲେ ହେସି ବେମାରରେ, ମାନ କଥାକେ ମୋର, ମଦେ ଭାଙ୍ଗୁଛେ ଆମର ସଂସାର ହୋ, ମଦେ ହେସି କ୍ୟାନ୍ସର। ଏ ମଦର ମହା କଥାରେ ମୁଇଁ କହୁଛେ ଶୁନ, ଇ ମଦ ଭିତରେ ଅଛେ ହୋ ଯେତେ ମହାନ ଗୁଣ, ତାର ବାହାନେ ନେଲେ ଶରଣ ହୋ, ବୁଢ଼ା ନାଇଁ ହୁଅନ। ଜୁଆନ ବଏସେ ବା ମରଣରେ, ଚୋରକେ ଡରେ ନାଇନ। ପଞ୍ଚ ଲାଭସ୍ୟ ମଦେନ ବଲସନ୍। ଯେନ୍ ମାନେ ମଦ ପିସନ୍, ପାଞ୍ଚଟା ଫାଇଦା ଅଛେ। ପହଲା ଫାଇଦା କାଣା ଏ? ମଦୁଆ ମାନେ କେବେ ବୁଢ଼ା ନା ହନ୍। କାଁ ହେଲା ଯେ? କେନ୍ତା ମଦୁଆ ମାନେ ବୁଢ଼ା ନା ହନ୍? ମଦ ପିଇ ପିଇ କୁଟା କହି ଯିବା। ଓହୋ। କେନା ଆକ୍ସିଡେଣ୍ଟ ହେଇକରି ମରିଯିବେ। ଗଛ ଦିଶି। କେନା ହିଟି ପଡ଼ିକରି ମରିଯିବେ। ବେମାରେ ସେମାରେ ଯଦି ବୁଢ଼ା ହେବାର ଆଗରୁ ଜଣେ ମରିଗଲା, ସେ ବୁଢ଼ା ହେଲା? ବୁଢ଼ା ହେଲା କେ? ବୁଢ଼ା ହେବାର ଆଗରୁ ତ ମରିଯିବା, ବୁଢ଼ା କେମିତି ହେବା? ସେଥିର୍ ଲାଗି ପହଲା ଫାଇଦା ହଉଛେ ମଦୁଆ କେଭେ ବୁଢ଼ା ନା ହୁଏ। ଦୁଇ ନମ୍ବର ଫାଇଦା ହଉଛେ ମଦୁଆ ଘରକେ କେଭେ ଚୋର ନାଇଁ ଯାନ୍। କେନ୍ତା ଚୋର ନାଇଁ ଯାନ୍? ଆରେ ମଦୁଆ ତ ସବୁବେଳେ ଉଣ୍ଡେ ଢୁଣ୍ଡେ ହଉଥିବା, କେନ 50 ଟେ କେନ 10 ଟେ ଥିବା ବୋଲି। ସେ ଛୁଆର ଲାଗି ଗୁରସ୍ ଘିନବାର ଲାଗି ଯଦି ତାର ମା ଲୁକେଇଥିବା ବେଲେ ସେଟା ବି କେତେବେଲେ ବୁଇ ନେଇକରି ପିଇ ନେଇଥିବା। ଯେତେବେଲେ ଚୋର ତାର ଘରକେ ଯିବା, ଦେଖିନେବା ସବୁ କୁତି, ଇସ୍ ବଲବା। ଏଜ୍ କାହାର ମୁହଁ ଦେଖିଲି ଯେ ଅଶୁଭ ହେଲା ରେ ବଲବା। ଇ ଘରକେ ଏଇଛେ ଯେ 50 ଟଙ୍କିଟେ ବି ନା, ଏତ୍କି ଭିତରେ ଥାର୍ଡ କ୍ଲାସ ଘରକୁ ଟିକେ ଏଲି ବଲବା। ଦେଖବାଟା ତାର ମୁହଁ ଦେଖିଥିସି। ସେ କାଣା କରିସି ଯେ ଦର୍ପଣ ଦେଖିଥିସି ତାର। ଓ ହେନ୍ତା ହେ। ସେ ତାର ପର୍ସ ନୁ 100 ଟଙ୍କା ବାହାର କରବା, ଥୁଇ ନେବା ଆର୍ ବଲବା, "ହେ ପ୍ରଭୁ, ମତେ ଭିକାରୀ ଘରକେ ପଛେ ନେବୁ, ହେଲେ ମତୁଆଲ ଘରକେ ନି ନେବୁ।" ମତୁଆଲ ଘରକେ କେଭେ ଚୋର ନାଇଁ ଯାଏ। ଦୁଇଟା ଫାଇଦା ଥିଲା। ତିନ୍ ନମ୍ବର ଫାଇଦା ହଉଛେ ମତୁଆଲ ମାନେ କେଭେ ଅସତ୍ ନାଇଁ କହନ୍। କେନ୍ତା ଅସତ୍ ନାଇଁ କହନ୍? ଯଦି ଇ ଗାଁ ଗନ୍ତିଆ ଘର କୁଆଡ଼େ ନାଇଁ ଜିତବା। ହଁ। ହେ ରମେଶ, ସୁରେଶ, ହରେଶ କରି ନା ଅଛନ୍ କେ? ହଁ। ହେ ଯଦି ହେମାନେ ଯଦି କୁଆଡ଼କେ ବୁହି ନେଇ ଜିତବେ, କହ ତ ବୋ ବୋଲେ କିଏ ନେଇଛେ ବୋଲେ ନାଇଁ କହନ୍। ନାଇଁ କହନ୍। ଯଦି ଦୁଇଟା ପିଇ ନେବ, ପାଉଚ୍। ଆର୍ କହ ତ ବୋ କିଏ ନେଇଛେ ସେ କୁଆଡ଼େ ବୋଲେ, ହେଁ, ଏଟା ମୁଇଁ ରମେଶ ନେଇଛୁ। ମଦ ଥି ଏତେ ପାୱାର ଅଛେ। ଯଦି ଏତେ ପାୱାର ଅଛେ ବେଲେ ହାଇକୋର୍ଟ, ସୁପ୍ରିମ କୋର୍ଟ ସବୁ ବନ୍ଦ କେନ୍ ଦେଲ? ଯେନ୍ ଗାଁ ଥିନ୍ ଗାଏଲ ଝଗଡ଼ା ପିଟା ମରା ହେଲେ, ଏ, କିକେ ପିଟଲା ବୋ? ନି ଜାନିବ, ଦୁଇଟା ପିଅ ତ ତାପରେ ପଚରାମା, ଦୁଇଟା ପିଲେ, ହେଁ, ହେଟା ବୋଲୁ, ହେଟା ମୁଇଁ ପିଟଲି ବୋ। ମତେ ଦେଖଲା କି ମତେ ହୁଣଲା, ଏତେ ଲାଗି କୁଡ଼ି ନେଲି ଦୁଇଟା, ଯା ପଡ଼ି ଗଲା। ଆରାମ ସେ 5000 ଟଙ୍କା ଜରିମାନା କେନ୍। ଇଟା ଗଲା ତିନ୍ ନମ୍ବର ଫାଇଦା। ଚାର୍ ନମ୍ବର ଫାଇଦା କାଣା ଅଛେ? ମଦୁଆଲ ମାନକୁ କେବେ ବିଷ ନାଇଁ ଲାଗେ। ମଦ ହଉଛେ ଆଲକୋହଲ ହେ, ମଦ ଥି ନିକୋଟିନ ଥିସି। ଯେନ୍ ମାନେ ମଦ ପିସନ୍, ସବୁଦିନ ଯେନ୍ ମାନେ ପିସନ୍, ମଦ ପି ପି ତାକର ଶରୀରଟା ବିଷ ହେଇଯାସି। ସେଥିର୍ ଲାଗି ମଦୁଆଲ ମାନକୁ ସାପ, ବେଛୁ, ପୋକ, କିରା ଯାହା ଚାବଲେ, ସେ ବେଛୁ ପଛେ ମରିଯିବା, କିନ୍ତୁ ମଦୁଆଲ ସହଜେ ନାଇଁ ମରେ। କିନ୍ତୁ ଉଲ୍ଟିଆ ହେ, ବିଷ ବିଷକେ ଖାଏସି ବୋଲସନ୍, ଯାହା ବିଷ ତାକେ ଖାଏସି। ମଦୁଆଲ ମାନକୁ ଟିକେ ବିଷ ହେଇଗଲେ ସେମାନେ ପଟାଙ୍ଗ କଲା ମରି ଯାସନ୍। ସେଥିର୍ ଲାଗି ତୁମେ ମାନେ ଦେଖିଥିବ ଯେ ସେ ତାକର ଖେତ ସେ ପଡ଼ିକରି ମରିଗଲା ବୋ ବୋଲସନ୍। କିଛି ନାଇଁ ସେ। ଏଟା ମଦ ତାକର ଶରୀରକେ ଏତ୍କି ଭେଜି ଥିସି ଯେ ସେ ତାକୁ ଜାନେ ସାଧାରଣ ବିଶାଲି ପୋକଟେ ଚାବି ନେଲେ ବି ସେମାନେ ମରିଯିବାର ଚାନ୍ସ ଥିସି। ସେଥିର୍ ଲାଗି ଇଟା ଗଲା ଚାର୍ ନମ୍ବର ଫାଇଦା। ଆର୍ ପାଞ୍ଚ ନମ୍ବରଟା ହଉଛେ ସର୍ବଶ୍ରେଷ୍ଠ ଫାଇଦା। ମଦୁଆଲ ମାନକୁ କୁକୁର ନାଇଁ ଚାବନ୍। କୁକୁର ତ ଜହ ଚାପବେ, ତାକୁ ପଡ଼ିଥିଲେ ବାଟେ। ନୁହେଁ ସେ ହୋ, ବିଲକୁଲ ନାଇଁ ଚାବନ୍। କେନ୍ତା? କେନ୍ତା ଦେଖ, ଇନ ଯଦି ପ୍ରୋଗ୍ରାମ ସରିଯିବା। ହଁ। ଯଦି ରାତିର 1 ବଜେ ଆଡ଼କେ ହେ ରେଟାମୁଣ୍ଡା ଆନୁ ଗୁଡ଼ାଦୁ ଏଲେ, କୁକୁର ଏଲେ, ଆର୍ ସେ ଭଟିକା ଆନୁ ଯଦି ଗୁଡ଼ାଦୁ ମତୁଆଲ ଏଲେ। ଆର୍ ମଝି ଭେଟ ପଡ଼ି। କି ଦେଖନ ଭେଟ ପଡ଼ିନେଲେ। କୁକୁର ମାନେ କେନ୍ତା କରବେ ଜାନିଛ? ହଁ। କରବେ। ସେଟା ବଲବେ, "Who are you?" ବଲବେ। ଏ, ତୁମେ କିଏ ହବ? ହଁ, ମତୁଆଲ ମାନେ କହବେ, "I am dog." ଆମେ ମାନେ କୁକୁର ବଲବେ। କୁକୁର ମାନେ ରିସି ହେଇଯିବେ। ତୁମେ କୁକୁର ତ ଆମେ କାଣା ହବ? ଆମେ କାଣା ଘୁଷୁରା ହବ ବଲବେ। ଏ, ତୁଇ କଲା କଲା ଦା, ଆମେ କୁକୁର ମାନଙ୍କର ସାଙ୍ଗେ ନି ଲାଗୁ, ମତୁଆଲିଟା। ଆରେ ତୁଇ ତ ଇହାଦେ କହୁଥିଲୁ ମୁଇଁ କୁକୁର, ହେଟା ନିଶା ସୁରେ ଇହାଦେ ମୁଇଁ ନିଶା ଦିନ ନ। ଆଚ୍ଛା, ତୁମେ ଏନ୍ତା ଇନ କେନ୍ତା ବୁଲୁଛ ରାତିରେ 12 ବଜେ ବଲବା କୁକୁର ମାନେ। ହୁଏ, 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 ହୁଏ। ତୁମେ କାଁ କରି ଇନ ବୁଲୁଛ ବଲବା। ମତୁଆଲ କାଣା ବଲବା? ଆମେ ଇଟା ଆମର ଏରିଆ ହେ। ଆମେ ରାତ ହେଲା ବୁଲସୁଁ। ରାତ ହେଲା ବୁଲସ ବେଲେ ତମକୁ ଚାବି ନେମୁ ବଲବେ କୁକୁର ମାନେ। I will ଚାବି you ବଲବେ। ମତୁଆଲ କାଁ ବଲବା? I will ଠେସିଂ you ବଲବା। ତାପରେ ନାଇଁ, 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 ଆମେ ଗୁଟେ କାଣା କର୍ମା, ଗୁଟେ ଆମେ କମ୍ପ୍ରୋମାଇଜ କରିନେମା ବଲସନ୍। କମ୍ପ୍ରୋମାଇଜ କରିନେମା, ଏଠାନୁ ଆମେ ଚବା ଚୁବି ନାଇଁ ହଉ ବଲସନ୍। ଦୁଇଟା ଏକା ଏକା ବାଗି ଚାହୁଁ। କୁକୁର ବଲବା, ତୁମେ ଆମକୁ ପଥର ନା ମାରବ, ଆମେ ତମକୁ ନା ଚାବୁ। କୁକୁର ମାନେ ନାଇଁ, ହେନ୍ତା କେନ୍ତା କରି ହେବା? ଆମର ଭିତରେ କିଛି ଗୁଟେ ଗୁଣ ଥିବାର କଥା। ମାସା କାର୍ ସାଙ୍ଗେ ବସନ୍? ଚୋର ଗୁଟେ ଚୋର ସାଙ୍ଗେ ବସବା, ପୁଲିସ ଗୁଟେ ପୁଲିସ ସାଙ୍ଗେ ବସବା। ଇ ମାଷ୍ଟର, ମୁଇଁ ମାଷ୍ଟର ହେଥିଲେ ସାଙ୍ଗ ହେଇଛୁ। ନା ତ ହେଇଥିତା। ନାଇଁ, ନାଇଁ, ମାନେ ସମାନ କିସମର ଲୋକ ହେଲା ମାସା। ମାନେ ଡାନ୍ସର ଯେ ସାଙ୍ଗ ହେଇଛୁ। ସାଙ୍ଗ ହେଇଛୁ। ତୁମେ ଦର୍ଶକ ଦର୍ଶକ ସାଙ୍ଗ ହେଇଛୁ। ତୁମେ କ୍ୟାମେରା ବାଲେ ଆଜି ସାଙ୍ଗ ହେଇଛ। ଇ ମାନେ ଦେଖ, ସାଉଣ୍ଡ ବାଲେ ବି ସାଙ୍ଗ ହେଇଛୁ। ଏଇଟା ସାଉଣ୍ଡ ବାଲେ ଆଜି ସାଙ୍ଗ ହେଇଛ। ହେନ୍ତା ଗୁଣ ମେସଲା ଯେ। ତାପରେ ସେମାନେ ବଏଲେ, ମତଲବ ମାନେ ଦେଖ, ଆମର ଗୁଣ ବି ମେସବା ତମର ସାଙ୍ଗେ। ତୁମେ ଯେନ୍ତା ରାତିରେ 12 ବଜେ ବୁଲୁଛ, ଆମେ ବି ମଦ ପିଇକରି ବୁଲୁଥିସୁ। ତମର ଘରେ ଯେନ୍ତା ଇକୁତି ଗୁଟେ ପଡଲା ଗୁଟେ ଭଟିକାନ ବାଲା ଗୁଟେ ରେଟା ମୁଣ୍ଡାନୁ, ଆମର ଘରେ ବି ପିଇଥିଲା ପୁରା ହେନ୍ତା ପଡସି। ଦୁଇଟା ଗୁଣ ମେସବା। ତିନ୍ ନମ୍ବରଟା, ତୁମେ ଯେନ ଶିକାର ଫୁଟେ, ହାଡ଼ ଫୁଟେ ପେଲା କୁକୁର ମାନେ କେନ୍ତା ଦୌଡ଼ି ସକି ଭାଉ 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 କରିକେ, ଆମେ ବି କେନ ମଦ ଢୁକେ ପିଇ ନେଲା, ହେନ୍ତା ଦାଦା ଜୁହାର ବୋଲ। ଏଠି ପଡବାର ବି। ସେମାନେ ପଲେଇ ଯିବେ। ତାରପରେ ମଦ ପିଇ ଦେଲେ କୁକୁର, ଏଇ ମତୁଆଲ ମାନଙ୍କୁ କାଣେ ଗୁଣିଆ ନା ଚାବନ୍, ଢେକୁର ନା ଚାବନ୍। କୁକୁର ମାନେ ବୋଲବେ, ହଁ, ଆମକୁ ବି ନା ଚାବନ୍, ଏଟା ସମାନ କଥା ରେ। ଚାରଟା ଗୁଣ ମିଶଲା ନା ବୋଲବେ। ତାରପରେ କୁକୁର ମାନେ ବୋଲବେ, ଆମେ ପାଗଲ ହେଇଗଲେ କାହାକୁ ନାଇଁ ଜାନୁ, ଆମର ମା ବୁଆ ନାଇଁ ଜାନୁ, ଯାହାକେ ପାରସୁ ଚାବି ନେସୁ ବୋଲବେ। ମତୁଆଲ ମାନେ ବୋଲବେ, ଆମେ ବି ପେଟେ ପିଇଲୁ ବୋଲେ ନୋ ଭାଇ ଦାଦା, ନୋ କନିଆ, ନୋ ଦୁନିଆ ବୋଲଛୁ। ଏକା ସେ ଯାହାକେ ଦେଖଲା ବଜେଇ ବସୁନ, ବେଲେ ଆମର ଗୁଣ ମେସୁଛେ, ଏଠାନୁ କୁକୁର ମାନେ ମତୁଆଲ ମାନଙ୍କୁ ନାଇଁ ଚାବନ୍ ବୋଲସନ୍, ଆଉ କୁକୁର ଆର୍ ମତୁଆଲ କେବେ ଚବା ଚୁବି ନା ହେବା। ଏଟା ଗଲା ପାଞ୍ଚଟା ଫାଇଦା। କିନ୍ତୁ ମଦ ଦୁନିଆକେ କେନ୍ତା କରି ହେଲା? ଆଗ ଅସୁର ମାନେ ଅବତାର ନଉଥିଲେ ବେଲେ ମହାପ୍ରଭୁ ଅବତାରଟେ ନଉଥିଲେ, ତାରପରେ ଏଇଥର ମଦ ଅବତାର ନେଇକରି ଯିମି ଭାଇ। କେନ୍ତା ହେଇକରି ଅବତାର ନେଇକରି ହେଲା? ଆରେ ରନାଗୁଡ଼ା ଏସି ପଉଚ୍ କେ ଦେଶୀ ହ୍ୱିସ୍କି ସାଙ୍ଗେ କରେକ୍ସ ବିୟର। ଆରେ ଇଟା ମାନେ ଢୁକେ ଢୁକେ ପିଇନେଲେ, ଆରେ ଇଟା ମାନେ ଢୁକେ ଢୁକେ ପିଇନେଲେ, ଆରୁ ନାଇଁ ଲାଗେ ଡର। ଏ କେନ୍ଟା କୁଟୁମ ପିଲାରେ, କେନ୍ଟା ମେହେଜି ସଲା, ଏ ଢୁକେ ପିଇନେଲେ ମତୁଆ ସବୁ ଭୁଲି ତଙ୍ଗଲା। ଯାକେ ଦେଖବା କହେବା କନିଆରେ, ଭାଙ୍ଗି ଯିବା ଦୁନିଆ। ରେସନ କାର୍ଡ ନୁ ଦେବା ଗହନା ହୋ, ନାଇଁ ରହେ ତାର କନିଆ। ପଇସା ଛାଡ଼ିକିରି ପଲେଇ ଯିବା ରେ। ଯଦି ରେସନ କାର୍ଡ ଲୋକ ଲକ୍ଷ୍ମୀ ହେ, ହେତାକେ ବି ଯଦି ତୁମେ ଗହନା ଦେବ, ଏନ୍ତା ଗୁଟେ ଗୁଟେ ମତୁଆଲ ଅଛନ୍ ଯେ ତ ଲକ୍ଷ୍ମୀ ଖଟଲି କେ ବି ଗହନା ଦେବେ। ସେନ୍ତା ଲୋକନୁ ଉପାସ ରହେବା ହୋ? ନାଇଁ ରହେ, ନାଇଁ ରହେ। ନାଇଁ ରହେ। ସେଥିର୍ ଲାଗି ମତୁଆଲ କେ କାଣା କରାଯାଇଛେ? ଗୁଟେ ଗଛର ମଦାଙ୍ଗ ସାଙ୍ଗେ ତୁଳନା କରାଯାଇଛେ। ମଦାଙ୍ଗ କାଣା କରସି ଯେ ଗଛର ରସ୍ କେ ପିଇ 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 ଗଛ କେ ମାରି ନେସି, ଶେଷରେ ନିଜେ ନାଇଁ ଜାନେ ଯେ ଗଛ ମରିଗଲା, ମୁଇଁ ମରିଯିମି ବୋଲିକରି। ମତୁଆଲ ମାନେ ବି କାଣା କରସନ୍, ନିଜେ ପହେଲା ଘରର ଧନ ସମ୍ପତ୍ତି କେ ପିଇ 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 ଘର କେ ପର୍ଜା କାଙ୍ଗାଲ କେ ନେବେ। ଶେଷରେ ଯେତେବେଲେ ବେମାରଟେ ପଡ଼ବେ, ସେ ଉପରାକର ଘର ଦୁଆର ଜମି ବାଡ଼ି କିଛି ନାଇଁ ଥାଏ, ଶେଷରେ କୁଟୁମ ସାଙ୍ଗେ ନିଜେ ବି ମରବାର କେ ପଡ଼ସି। ସେଥିର୍ ଲାଗି ମୁଇଁ କହେସି, ଆରେ ଯେତେ କମେଇ ମଲେ କୁଟୁମ ଜାକିର ପରେ ନାଇଁ ପୁରେ ଘରେ ଧନ। ଆରେ ବଡ଼େ ବଡ଼େ ବିଲ୍ଡିଂ ବି ଭୁଷୁଡ଼ି ଯାଏସି, ଆରେ ବଡ଼େ ବଡ଼େ ବିଲ୍ଡିଂ ବି ଭୁଷୁଡ଼ି ଯାଏସି, ଭଙ୍ଗା ଘରେ ଦିଶେ ଚକାଚକ୍। ଏ ଘରେ ଅଡ଼ିଆ ପାନିରେ ଆରୁ ନାଇଁ ରହେନ। ଏ ଯାଇ ଗଲେ ରେ ସବେ ଜାକିର କହେବେ ହୀନ, କହେବେ ଛାଡ଼ ଇ କୁକୁରର କଥାରେ, ହେବୁ କେତେ ହିନିସ୍ତା। କିହେ ନାଇଁ କହନ୍ ମିଠା କଥା ହୋ, ହେଲେ ଯେତେ ଅବସ୍ଥା। ଯଦି କୁଆଁର ଲୋକଟେ ହେଇଥି ପଡ଼ିଥିବା, ପଢ଼ା ଛୁଆଟେ କି ଶିକ୍ଷିତ ଛୁଆଟେ, ଯେ ବି ଯଦି ସେଟା ରକତ ବି ନା ବାହାରୁଥିବା ବେଲେ ପାଞ୍ଚ ଲୋକ ନର୍ଦି ଯିବେ। ନର୍ଦି ଯିବେ। ଏ ବସେ ଅନିଲ ଇଠି ପଡଲା କାଣେ ଦୌଡ଼ିତେ ଯାଉଁ ବୋଲେ। ଯଦି ଜଣେ ପିଇଥିବା ସମାରୁ, ଆର୍ ଯଦି ପଡ଼ିଥିବା, ହେତାର ଗୋଡ଼ ଭାଙ୍ଗି ଯାଇଥିବା, ଏ, ହେଟା ଟିକେ ନାଇଁ ଯାଅ। ଏ ଉଷା ପିଇଛେ, ଗନୁଛେ, ହେଟା ଟିକେ ଯିବୁ। ଯାଇ ଗଲା ବି କିଏ ସମ୍ମାନ ନାଇଁ ଦିଅନ୍, ହିନିସ୍ତା କରସନ୍। ସେଥିର୍ ଲାଗି ମଦ ଆମର ଦୁନିଆକେ ଖେଇ ନେଲାନ, ଯେତକି ଝମେଲା ହଉଛେ, ଗାଏଲ ଜଗର ଗାଁ ମାନକେ ପାର୍ଟି ପାର୍ଟି, ଘରେ ବାପ ପୁଅ ନା ପଟବାର, ଗାଁ ଥିନ୍ ପରାକେ ପରା ନା ପଟବାର, ମା ସାଙ୍ଗେ ପୁଅ ନା ପଟବାର, ଏନ୍ତା ବହୁତ କାରଣ ଅଛେ ସବୁ ଗାଁନୁ। ସେଥିର୍ ପ୍ରତ୍ୟେକ କାରଣ ଭିତରେ କେନ୍ସି ନ କେନ ଟିକେ ହେଲେ ଜଣେ ଥିସି, ସେଟା ହଉଛେ ମଦ ଏ। ସେ ମଦ ନୁ ଆମେ ମୁକ୍ତି କେନ୍ତା କରି ପାଏମା, ଶେଷ ପଦ ଆମେ କହେମି, ଜୋରଦାର ତାଲିଟେ ହେଇଯାଉ, ତାରପରେ କବିତାର ଶେଷ ପଦକେ ଯିମା। ଆରେ ଯେତେ କମେଇ ମଲେ କୁଟୁମ ଜାକିର ପରେ ନାଇଁ ପୁରେ ଘରେ ଧନ। ଆରେ ବଡ଼େ ବଡ଼େ ବିଲ୍ଡିଂ ବି ଭୁଷୁଡ଼ି ଯାଏସି, ଆରେ ବଡ଼େ ବଡ଼େ ବିଲ୍ଡିଂ ବି ଭୁଷୁଡ଼ି ଯାଏସି, କାଯ। ଏ ମଦକେ ଛାଡ଼ି ଦେଲେ ହୋ, ମଦକେ ଭୁଲି ଗଲେ, ଏ ଭାଟି ବନ୍ଦ କଲେ ହୋ, ପାଟି ବନ୍ଦ କଲେ, ସୁଖେ ରହେବା ଆମର୍ ଜୀବନ ହୋ, ଆମରି ଜୀବନ। ଗୀତେ ଲେଖିଲେ ରଞ୍ଜିତ ପ୍ରଧାନ ହୋ, ତୁମର ପାଦେ ଶରଣ। ଏନ୍ତା କରି ମଦ ଆମର ଦୁନିଆକେ ଖେଇନେଲାନ, ସେଥିର୍ ଲାଗି ସମସ୍ତଙ୍କୁ ଅନୁରୋଧ ହେ, କାଏଲ୍ ଛାଡ଼ମି, ପରଦିନେ ଛାଡ଼ମି, ଏନ୍ତା କରି ବାହାନା ନାଇଁ ମନେ କରି ଆମେ ସାଙ୍ଗେ ସାଙ୍ଗେ ଯଦି ଇଠାନୁ ମଦକେ ଛାଡ଼ମା। କବି ସବୁବେଲେ କବିତା ଲେଖ୍ସି ସମାଜକେ ସୁଧରାବାର୍ ଲାଗି। ଯେନ୍ଟା ଆମେ ଘରେ ଘରେ ପୁରେ ପୁରେ ଗାଁ ଦିନ ସବୁଆଡ଼େ ଦେଖୁଛୁଁ, ସେଟାକେ ଆମେ କବିତା ମାଧ୍ୟମରେ ଆପଣମାନଙ୍କୁ ପେଶ କରସୁଁ। ଆମର କବିତା ଦିନ ଯଦି 500 ଲୋକ ଅଛ, 500 ଲୋକ ଭିତରେ ଯଦି ପାଞ୍ଚ ଲୋକ ବି ଯଦି ମଦକେ ଛାଡ଼ି ନେଲ, ଜୀବନକେ ସୁଧରାଲ ବେଲେ ମୋର କବିତା ଲେଖବାର ଧନ୍ୟ ହେବା। ସେଥିର୍ ଲାଗି ସମସ୍ତଙ୍କୁ ଫେର୍ କେ ଜୁହାର, ମୁଡ଼ିଆ, ଜୟ ମା ସମଲେଇ, ଜୟ କଳା। ଯଦି